ଭିଡିଓଟା ଲେଟ୍ ପୋଷ୍ଟ ହେଇଥିବାରୁ ସବକେ ସରି କହୁଛେଁ ପିଲେ। ଆଜିର ଏଇ ଭିଡିଓରେ ଦେଖମା ଦୁତିବାହନ ଓଷା, ଯାହାକି ଦୁତିଆ ଓଷା ଆଉ ସାଙ୍ଗରେ ପୋଜୁତିଆ ବ୍ରତ ବି କହେସନ୍। ଆମର୍ ପଶ୍ଚିମ ସାଇଡ୍ ଓଡ଼ିଶାରେ ବହୁତ ଧୁମଧାମରେ ପାଳନ କରାହେସି। ଇ ଓଷାରେ ମା ମାନେ ପ୍ରଭୁ ଦୁତିବାହନ, ଯାହାକି କି ସୂର୍ଯ୍ୟ ନାରାୟଣଙ୍କର ପୁତ୍ର ହିସାବରେ ମାନା ଯାଏସି, ତାଙ୍କର ପୂଜା ହେସି। ଆଉ ମା ଇଟା କୋଠି ସାଲୁ ଫିରଲା ରାତିରେ ପୂଜା ପାଠ କରିକିନା, ଆଉ ଆର ଦିନେ ତାଙ୍କର ନିର୍ଜଳା ବ୍ରତ ଭାଙ୍ଗବାର୍ ଲାଗି ଇଟା ଗୁଟେ ନଦୀ ନାହେଲେ ବନ୍ଧ କୂଲେ ଇଟା ପୂଜା କରସନ୍। ତ ଆମର୍ ଘରେ ପାଖେ ତ ଟାଙ୍ଗି ଏକା ଅଛେ, ସେନେ ମା ଯାଇକରି ପୂଜା କରିଦେସି। ଆଉ ସକାଲୁ ଦେଖି ପାରଲେ ଯେନ୍ତା କି ବର୍ଷା ହଉଥିଲା ଠିକ୍ ସେତେବେଲେ। ଆଉ ଭୋର୍ ସକାଲୁ ଆମର୍ ପୂଜା ପାଠ ସରିଯାଇଥିଲା, କେଁଥିର୍ କି ସେଟା ନବମୀର ବି ଦିନ ଥିଲା, ଆଉ ପିତୃ ଶ୍ରାଦ୍ଧ, ପିଣ୍ଡଦାନ ଆଉ ତର୍ପଣ ବି ଦେବାର୍ ଥିଲା। ଗୁଟେ ଏତେ ସୁନ୍ଦର ଜିନିଷଟେ ପିଲେ ଦୁତିବାହନ ଓଷାର କି ଗୁଟେ ମାର ମାତୃତ୍ୱ ଆଉ ଯେନ୍ ପ୍ରେମଟା ନିଜର୍ ପୁଅର୍ ଲାଗି, ନିଜର୍ ସନ୍ତାନମାନଙ୍କର୍ ଲାଗି ଥିସି, ସେଟା ଦେଖବାର୍ ଲାଗି ମିଲସି। ଆଉ ଇ ବ୍ରତରେ ନିଜର୍ ସନ୍ତାନର ସେମାନେ ଦୀର୍ଘ ଆୟୁଷ ଆଉ ନିରୋଗୀ ରହେବେ ବୋଲିକରି ଇଟା ମା ମାନେ ନିର୍ଜଳା ବ୍ରତ ରଖିଥିସନ୍। ଦିନ ଯାକର ଉପାସ ପାତି ରହିକରି, ନିଜେ ଭୁକେ ରହିକରି ନିଜର୍ ସନ୍ତାନର ଦୀର୍ଘ ଆୟୁଷର ଲାଗି ପ୍ରଭୁ ଦୁତିବାହନ ଠାନେ ଆଉ ସୂର୍ଯ୍ୟନାରାୟଣଙ୍କର ଠାନେ ଗୁହାରି କରିଥିସନ୍। ଆର୍ ଆର ଦିନେ ବ୍ରତ ବନ୍ଧାଲା ପରେ ଯାଇକରି ନିଜର୍ ଉପାସଟା ଭାଙ୍ଗିଥିସନ୍। ମା ମାନଙ୍କର ଆଶୀର୍ବାଦ ରହେଲେ ହେଥିର୍ ଲାଗି କହେସନ୍ କି ଯେନେ ବି ତୁମେ ଯ, କେଭେ ତମର୍ ଅନିଷ୍ଟ ନି ହୁଏ କି କେଭେ ତମର୍ କ୍ଷତି ନି ହୁଏ, ଉଲ୍ଟା କରି ତମର୍ ଜୟ, ଯଶ ଆଉ କୀର୍ତ୍ତି ରହେବା। ମା ଇଟା ଆଙ୍କେ ଦୁଇ ଲୋକକେ ଇଟା ବନ୍ଦେଇ ବୁନ୍ଦା ଦେଲା। ଦିଦିକେ ବି ଇଟା ବନ୍ଦେଇ ସାରଲା ପରେ ଆର୍ ଆମର୍ ଶ୍ରାଦ୍ଧର ପୂଜା ଲାଗି ତାର୍ ପରେ ସବ୍ ମାତି ପଡ଼ଲୁ। ଯେହେତୁ ଇଟା ପିତୃପକ୍ଷ ଚାଲୁଛେ, ଆଉ ଶେଷକେ ଯାଇକରି ମହାଳୟା ଦିନେ କରି ପିତୃପକ୍ଷ ସରବା, ଜାଣା କି ସର୍ବପିତୃ ଅମାବାସ୍ୟା ବି କହେସନ୍ ପିଲେ। ଆର୍ ଗୁଟେ ଏତେ ବଢ଼ିଆ ଜିନିଷଟେ କି ଯେନ୍ ଆମର୍ ପିତୃପକ୍ଷଟା ଚାଲୁଛେ, ଆମେ ନିଶ୍ଚୟ ହିଁ ପିଣ୍ଡଦାନ ଆଉ ତର୍ପଣ କରାର କଥା ଆମର୍ ପିତୃ ଲୋକର୍ ଲାଗି। କେଁଥିର୍ ଲାଗି କି ଆମର୍ ଇ ସବୁ ଜିନିଷ୍, ଆମର୍ ଶରୀରଟା, ଆମର୍ ନାଁ, ଯଶ, କୀର୍ତ୍ତି ସବୁ ଆମର୍ ପିତୃମାନଙ୍କର ହିଁ ଦେନ୍ ଏ। ତ ତାଙ୍କର୍ ଲାଗି ଶ୍ରାଦ୍ଧ ଆଉ ତର୍ପଣ କରାର କଥା। ଆଉ ମୂଲାଷ୍ଟମୀନୁ ତ ଯେହେତୁ ମା'ଙ୍କର ଷୋଡ଼ଶ ଉପଚାର ପୂଜା ଆଉ ଷୁଲ୍ହ ପୂଜା ଆମର୍ ଇଆଡ଼େ ଶକ୍ତିପୀଠ ମାନକେ ଆରମ୍ଭ ହେଇଗଲାନ। ତ ଆପଣମାନେ ବି ପିଣ୍ଡଦାନ ତର୍ପଣ କରିବେ, କେଁଥିର୍ ଲାଗି କି ଆମର୍ ପିତୃମାନଙ୍କର ହିଁ ଦେନ୍ ଏ ଆମର୍ ଜୀବନଟା। ତ ମା ବାପା ଇଟା ବ୍ରାହ୍ମଣ ଖିଆ ଆଉ ବ୍ରାହ୍ମଣ ଦାନ ଦେଇ ସାରଲେ ବଡ଼ ମାମୁକେ। ଆଉ ତାର୍ ପରେ ଯେନ୍ ଦୁତିଆ ଘାଣ୍ଟଟା ମା ବନେଇଥିଲା, ସେଟା ଟେଷ୍ଟି ଟେଷ୍ଟି ପୁରା ଗରମ ଗରମ ଖାଇଦେଲି ପୁରୀ ସାଙ୍ଗେ ମିଠା ଖିରି। ବସ୍, ଆଜିର ଭିଡିଓ ଏତ୍କି ହିଁ। ଫେର୍ ଭେଟ୍ ହେମା ଗୁଟେ ନେକ୍ସଟ ଭ୍ଲଗ୍‌ରେ। Thanks for watching.